ହାଇ ସାଙ୍ଗମାନେ, ଫେର୍ ଥରେ ଆସିଗଲି ଦେଖୁନ୍ ମୁଇଁ ମୋର୍ ଚ୍ୟାନେଲ୍କେ। ଆଜିକା ମୁଇଁ ନେଇକରି ଆଇଛେଁ ମାଖନ୍ ଶାଗ୍। ମାଖନ୍ ଶାଗ୍ ଆମେ ବିନା ତେଲ୍ରେ କେନ୍ତା ରାନ୍ଧମା, ବିନା ମସଲା ତେଲ୍ ଲଗେଇ କରି ଆପଣମାନକେ ବତଉଛେଁ ଦେଖୁନ୍। ଏଟା ଆମେ କଡ୍ଡି ଟିକେ ରଖିଛୁଁ, ପାତଲଘଣ୍ଟା ଦୁଇଟା ରଖିଛୁଁ, ହୁଏଲ୍ ଗୁଟେ, ମାଖନ୍ ଖଣ୍ଡେ ଆଉ କଞ୍ଚା ମିର୍ଚା ଦୁଇଟା ରଖିଛୁଁ ଦେଖୁନ୍। ଇ ସବୁକେ ଆମେ କେନ୍ତା ମିଶେଇ କରି ରାନ୍ଧମା ଯେ ଆପଣମାନକେ ବତଉଛୁଁ ଦେଖୁନ୍। ଆମେ ମାଖନ୍କେ କାଟି ନେମା ଆଉ ଇ ସବୁକେ ସିଝେଇ କରି ରାନ୍ଧମା ଦେଖୁନ୍। ମାଖନ୍କେ କାଟି ନେଲୁ, ହୁଏଲ୍କେ କାଟି ନେଲୁ, କଞ୍ଚା ମିର୍ଚା କାଟି ନେଲୁ ଆଉ ଏଟାକେ ଗରମ ପାଏନ୍ରେ ଦେଇ ନେଇଛୁଁ ସିଝବାର୍ ଲାଗି। ସିଝବାର୍ ଲାଗି ଦେଇନେଲା, ତାପରେ ତାର୍ ଉପରେ କଡ୍ଡିକେ ପକେଇ ନେଲୁ ଦେଖୁନ୍, ଆଉ ଏଟାକେ ଟିକେ ଘାଣ୍ଟି ନଉଛୁଁ। ଏଟା ଆମେ ସିଝବାର୍ ଲାଗି ଛାଡ଼ି ନେମା ଟିକେ, 5-10 ମିନିଟ୍ ତକ୍ ଛାଡ଼ି ନେମା, ଭଲ୍ କରି ସିଝବା। ଆମେ ଏଟା ମାଖନ୍ ଶାଗ୍ ଯେନ୍ ବନାମା, ମାଖନ୍ ଶାଗ୍ରେ ତେଲ୍ ନାଇଁ ଲଗେଇ କରି କେନ୍ତା ରାନ୍ଧି କରି ଆପଣମାନକେ ଦେଖାମୁ ଯେ ଦେଖୁନ୍। ଏଟା ଆମେ ଶାଗ୍କେ ପୁରା ଛୋଟ୍ ଛୋଟ୍ କରି କାଟି ନେଇଛୁଁ ଦେଖୁନ୍। ଆମର୍ ଇଆଡ଼େ ମାଖନ୍ କଡ୍ଡି ସବୁ ସିଝି ଆଏଲାନ ଦେଖୁନ୍। ଭଲ୍ କରି ସେଟା ସିଝି ଗଲା ପରେ ଆମେ ତାରପରେ ମାଖନ୍ ଶାଗ୍କେ ଦେଇନେଲୁ ଦେଖୁନ୍, ଆଉ ଭଲ୍ କରି ଘାଣ୍ଟି ନଉଛୁଁ ଟିକେ ଦେଖୁନ୍, ସବୁ ଯେନ୍ତା ମିଶି ଯିବା ଆଉ ଏଟା ଭଲ୍ କରି ଯେନ୍ତା ସିଝି ଯିବା ହେଲା। ଦେଖୁନ୍, ତାପରେ ତାର୍ ଉପରେ ଆମେ ଯେନ୍ ଆମର୍ ପାତଲଘଣ୍ଟା ଟିକେ ରଖିଥିଲା କାଟି କରି ଦୁଇଟା, ସେଟାକେ ମିଶେଇ ନେଲୁ ଆଉ ଏଟାକେ ଭଲ୍ କରି ଟିକେ ଫେର୍ ଘାଣ୍ଟି ନେଲୁ ଦେଖୁନ୍, କେନ୍ତା ସବୁ ମିଶି ଯାଇଛେ, ଭଲ୍ କରି ମିଶି ଗଲା। ତାପରେ ଆମେ ଏଥିରେ ଆମେ ଆମର୍ ନୁନ୍କେ ପକେଇନା, ନିଜର୍ ସ୍ୱାଦ୍ ଅନୁସାରେ ନୁନ୍ ଦେବେ, କିଏ କେତେ ଖାଏସନ୍ ଯେ ସେ ଅନୁସାରେ ନୁନ୍ ଦେବେ। ଆଉ ତାପରେ ଏଟାକେ ଫେର୍ ପ୍ରେସର୍ରେ ପକେଇନେମା ଦେଖୁନ୍, ପ୍ରେସର୍ରେ ଫେର୍ ଗୁଟେ ଦୁଇଟା ସିଟି ମାରିନେମା। ଏଟାକେ ଆମେ କାଣା କହେସୁଁ? ମାଖନ୍ ସିଝା ଶାଗ୍ ଦେଖୁନ୍। ଏଥିରେ ବିନା ତେଲ୍ କାଣା ଲଗେଇ କରି ରାନ୍ଧିଛୁଁ ଦେଖୁନ୍। ତେଲ୍ ଆମେ ନାଇଁ ଲଗେଇ, ବିଲକୁଲ୍ ନାଇଁ ଲଗେଇ, ଖାଲି ସିଝା ଏଟା କରମୁ ଦେଖୁନ୍। ପ୍ରେସର୍ରେ ଏଟା ସବୁ ଆମେ ଦେଇନେଲୁ ଆଉ ଏଟାକେ ଦୁଇଟା ସିଟି ମାରିନେମୁ ଦେଖୁନ୍। ତାପରେ ଆମର୍ ଇ ମାଖନ୍ ଶାଗ୍ ଯେନ୍ତା ସ୍ୱାଦ୍ ଲାଗ୍ସି ଯେ ମାଖନ୍ ଟିକେ ମିଶେଇ ନେଲେ। ଆପଣମାନେ ଚାହେବେ ବେଲେ ଜହ୍ନି ଟିକେ ମିଶେଇ ପାରବେ, ବାଇଗନ୍ ଟିକେ ମିଶେଇ ପାରବେ, ସେମି ଟିକେ ବି ମିଶେଇ ପାରବେ, ବହୁତ ଜିନିଷ ଏଥିରେ ମିଶାସନ୍। ଇଟା ମାଖନ୍, ଆମର୍ ସିଝା ମାଖନ୍ ଶାଗ୍କେ ବୋଲସନ୍। ଦେଖୁନ୍ କେନ୍ତା ଲାଗ୍ବା ଯେ ଥରେ ଅଧେ ବନେଇ ପକାବେ। ଆଉ ଯଦି ଭଲ୍ ଲାଗ୍ବା ବୋଇଲେ ମତେ କମେଣ୍ଟ କରବେ, ସେୟାର କରବେ, ନୂଆ ନୂଆ ଜିନିଷ୍ ମାନେ ନେଇକରି ଆପଣମାନକର୍ ପାଖ୍କେ ଫେର୍ ଥରେ ମୁଇଁ ଆସ୍ମି।